ଆଉ ଏଇଟା ଦେଖ, କେତେ ସୁନ୍ଦର, ମସ୍ତ ହେଇଛେ ନେ, ଦେଖିଥିବେ। ନି ଲୋଭ କରବ। ହାଏ ସାଙ୍ଗମାନେ, ନମସ୍କାର। ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଭଲରେ ଥିବେ। ମୁଁ ବି ଭଲରେ ଅଛି। ଆପଣମାନକେ ସ୍ୱାଗତ ଜଣାଉଛି ସୁନି ବ୍ଲଗରେ। ତ ଫ୍ରେଣ୍ଡସ୍, ଆଜିର ଭିଡିଓ ଆମେ ପିଙ୍କ ଫୁଲ ତୁଲବାର୍ ଲାଗି ଜଙ୍ଗଲରେ, ଜଙ୍ଗଲ ପାଖକେ ଯାଉଛୁ। ଏବେ ଆମେ ପିଙ୍କ ଫୁଲ ତୁଲବାର୍ ଲାଗି ଯାଉଛୁଁ, ବାଟରେ ଅଛୁଁ। ଏଇଟା ମୋର୍ ବହେନ୍, ଆଉ ଏଇଟା ମୋର୍ ଆଈ ମା, ସେଟା ଗୁଟେ ମୋର୍ ବହେନ୍। ତ ଆମେ ଜଙ୍ଗଲ ପାଖକେ ପହଞ୍ଚି ଆସ୍ଲୁନ। ସେନେ ପହଞ୍ଚଲା ପରେ ପିଙ୍କ ଫୁଲ ତୁଲମୁ। ଏଇ ଦେଖ ସାଙ୍ଗମାନେ, ମୋ ଭଉଣୀମାନେ ମହୁଲ ଗଛେ ଟୋଲ୍ ଫଡ଼ିଛେ। ଆମର୍ ଦି ତ ଟୋଲ୍ କହେସୁଁ, ତମେ ମାନେ କାଁଟା ଡୋରି କହେସ କି କାଁ କହେସ ଯେ, ଡୋରି ବି କହେସୁଁ, ଟୋଲ୍ ବି କହେସୁଁ। ତ ଏମାନେ ନିହା ଉଠେ ଆଉ ତୁଲି ଦଉଛନ୍। ଏ ଦୁଇ ଜଣ ଅଛନ୍। ଇନେ ବି ପିଙ୍କ ଫୁଲ ଗଛଟେ ଅଛେ ଯେ ନି ନ, କାଟି ଦେଇଛନ୍। ତ ଆମେ ଆଗ୍ ଦି ଯାଉଛୁଁ। ଜଙ୍ଗଲ ତରାକେ ପହଞ୍ଚି ଆସ୍ଲୁନେ। Hi, how are you? ଏଇ ଦେଖ, ଏଇ ଜଙ୍ଗଲ ପାଖେ ଆଇଛୁ। ଇ ଜଙ୍ଗଲ ପାଖେ ଆମେ ଭୁଜି ବି କରବାର୍ ଲାଗି ନାଇସୁଁ। ଏବେ ସାଙ୍ଗମାନେ, ଏବେ ଜଙ୍ଗଲ ପାଖରେ ପହଞ୍ଚିଛୁ। ତ ଏ ପାଖେ ଆମ୍ ଗଛଟେ ଅଛି, ଦେଖ, ଦେଖୁଥିବେ, ଏଇ ଆମ୍ ଗଛରେ କେତେ ଫଲିଛେ ଆମ୍, ଦେଖ, ବହୁତ ସ୍ୱାଦ, ମିଠା ଆମଟେ। ହଁ, କେତେ ଫଲିଛେ ଦେଖ ଆମ୍, ପୁରା ପାଖେ ହେଲେ ଅଛେ ଗଛଟା, କେତେ ଫଲିଛେ ଦେଖ। ଏଇଟା ମୋର୍ ସାନ ବହେନ୍, ତୁଲ ଆମ୍ ତୁଲ। ଏବେ ତୁଲୁଛନ୍ ମୋର୍ ବହେନ୍ ମାନେ, ତ ତୁଲି ନ ଆ ଖାଇ ଦେଖମୁ କେନ୍ତେ ମିଠା ଯେ। ଖାଇ ଦେଖ କେତେ ମିଠା ଯେ। ଏଇ ଦେଖ ଗଛ୍, ଜଙ୍ଗଲ ପାଖେ ଏଇ ଗଛ୍ ମାନଙ୍କରେ ପତର୍ ନିନ, ସବୁ ଝଡ଼ି ଯାଇଛେ, ପତର୍ ନିହା ବାହାଲେ। ଆଉ ସେ ପାଖେ ଅଛେ ସରଗି ଗଛ୍, ସେ ସରଗି ଗଛ୍ରେ ପତର୍ ବାହାଲିଛେ। ହଁ, ଏଥି ଫୁଲ୍ ନିନ, ଫୁଲ୍ ନିନ। ଆଗ୍ ଦି ଯାଉଁ, ଆଗ୍ ଦି। ଏବେ ଆମେ ପିଙ୍କ ଫୁଲ୍ ଗଛ୍ ପାଖେ ପହଞ୍ଚି ଯାଇଛୁଁ। ଏଇଟା ସେ ଲହ ପିଙ୍କ ଫୁଲ୍ର, ଏଇ ଜଙ୍ଗଲ ଭିତରେ ଅଛେ, ସମସ୍ତେ ଅଛୁଁ। ଆଉ ମୁଇଁ ଏବେ ଏଇ ଗଛେ ଚଢ଼ବି ଆଉ ପିଙ୍କ ଫୁଲ୍ ତୁଲବି। ଦେଖ ସାଙ୍ଗମାନେ, ମୋ ଦିଦିମାନେ ଏବେ ନିମ୍ ଫୁଲ୍ କାଟିକି ତଲେ ପକେଇଛନ୍ତି। ହଁ, ଏବେ ଉର୍ଲୁଛନ୍। ହଁ, ଉର୍ଲି ସାରିଲେ ଘରକେ ଯିମୁ। ଏବେ ଆମେ ଜଙ୍ଗଲରେ ଅଛି। ଏବେ ସାଙ୍ଗମାନେ 10 ବଜିଛେ, ବହୁତ ଖରା ଚିଆଲାନେ। ଆମ ଜଙ୍ଗଲକୁ ଦେଖ ସାଙ୍ଗମାନେ, କେମିତି ଅଛି। ସେ ବି ମୋ ଦିଦି, ଇ ବି। ଏଠାରେ ମୋ ବୁଢ଼ୀ ମା ଅଛି, ସେ ବି ଟୋଲୁଛି। ଏଖେନ୍ ମୁଇଁ ଇନେ ବସିଛେଁ, ହେଗରା ଉର୍ଲୁଛନ୍। ମୁଇଁ ଲକ୍ଷ୍ମୀ ଗଉଡ଼। ତ ଏବେ ଆମେ ଘରକେ ଆସ୍ଲୁନ, ବହୁତ ଖରା ଚିଆଲା। ଆଉ ଘରକେ ଆସିକି ପିଙ୍କୁଲକୁ କୁଲାରେ ନେଇଛୁଁ। ଆଉ ଏଇଟା ମୋର୍ ମା, ତାର୍ ଡଣ୍ଢା ସବୁ ଅଲଗେ କରି ପିଙ୍କୁଲକେ ଏଇଟା ପାଚରୁଛନ୍। ଆଉ ଏଇ ଦେଖ, ତାର୍ ଡଣ୍ଢା ସବୁ ଅଲଗାଲା ହେଇଛେ। ଆଉ ଏଇଟା ଦେଖ, କେତେ ସୁନ୍ଦର, ମସ୍ତ ହେଇଛେ ନେ, ଦେଖିଥିବେ। ନି ଲୋଭ କରବ। ଆଉ ଏଇ ଦେଖ, ଏଇଟା ମୋର୍ ସାନ ଭାଇ, ସେଟା ବି ଗୁଟିଏ। ତ ସାଙ୍ଗମାନେ, ମୋ ଭିଡିଓଟି ଆପଣମାନକେ କେନ୍ତା ଲାଗଲା, ଶେଷ ପର୍ଯ୍ୟନ୍ତ ଦେଖବେ, ନି ଭୁଲବେ। ଆମ ଚ୍ୟାନେଲଟିକୁ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, ଭୁଲବେ ନି, କମେଣ୍ଟ କରିକି ଜଣାବେ। ରହୁଛି, ନେକ୍ସଟ ଭିଡିଓରେ ଦେଖା ହେବା। ଜୟ ଜଗନ୍ନାଥ।